ପଡବା ଏଟା ଆଞ୍ଚଲ। ଏ ଦେଖୁନ୍। ମିକ୍ସ କି ପିଓର ଦାଦା? ମିକ୍ସ ଏଇଟା। ଅରିଜିନାଲ କି ଭରି ଦେବା ଯେନ୍ ସାଇନିଂ ହଉଛି। ପୁରା ଅରିଜିନାଲ ବାଗି ସାଇନିଂ ଆସବା, 8500 ଟଙ୍କା। ରେଟ୍ ବି ବହୁତ ଶସ୍ତା ଅଛି। ରେଟ୍ ବି ବହୁତ ଶସ୍ତା। ମିକ୍ସ ରେ ଦେଖୁନ୍। ମିକ୍ସ ଦେଖୁନ୍। ଏଟା ମିକ୍ସ ରେ ଅଛି। ଆପଣ ମାନେ ପିଓର ରେ ଦେଖିଥିବେ। ଏ ଦେଖୁନ୍। ହାଫ ଟିସୁ ରେ ଦେଖିଥିବେ, ଏଟା ଦେଖୁନ୍, ମିକ୍ସ ପାଟରେ ଅଛି। ମିକ୍ସ ରେ ଅଛି ଏଟା। ଲେକିନ୍ ପିଓର ପାଟ ବାଗି ଚମକ ଅଛି। ଆପଣଙ୍କର ମିକ୍ସ ବି ବହୁତ କ୍ୱାଲିଟି ରହୁଛି, ଦେଖିଲି ଇଏ। ପୁରା ପିଓର ପାଟ ବାଗି ତ ଚମକ ଆସବା। ହଁ, ଲେକିନ୍ କହି ନା ଆପଣଙ୍କର ମିକ୍ସ। 9500 ଟଙ୍କା। 9500 ଟଙ୍କା ଦେଖୁନ୍। ଦେଖୁନ୍। ସବୁ ସୂତ୍ର ମାନେ ଅଛେ, ମ୍ୟାଥମେଟିକ୍ସ ର ସୂତ୍ର ଦେଖୁନ୍, ଶାଢ଼ୀ ଉପରେ ବାନ୍ଧରେ ବନା ହେଇଛେ। ଏ ଦେଖୁନ୍। 9500 ଟଙ୍କା। ସବୁ କ୍ୱାଲିଟିଟା। ଆର ସେଲିବ୍ରିଟି ପିନ୍ଧିଥିଲେ ସେଥିରେ ବି ବହୁତ ଫେମସ ବିଦ୍ୟା ବାଲନ। ଏ ଦେଖୁନ୍। ଯେତେ ଡାଲେ ବି ପୁରେ ନାଇଁ। ଏ ଦେଖୁନ୍। 13,500। 13,500। ସେଲିବ୍ରିଟି ପିନ୍ଧଲା। ଆମେ ଭିଡିଓରେ ଦେଖାଲା ବେଲେ ବି ଯେନ୍ ପାଟଟା ଯେ ପିନ୍ଧିଥିଲା ତାର ଫଟୋ ବି ଦେଇଦେବା। ଫଟୋ ଦେଇ ଦେସୁଁ ଯଦି ହେବା ବେଲେ। ଦେଖୁନ୍। ଏଟା ଆଞ୍ଚଲ। ହେଲା। ଫୁଲ ବଡିଟା। ଫୁଲ ବଡି ଦେଖୁନ୍। ଚିନା ପାଟ, ସେଲିବ୍ରିଟି ଚିନା ପାଟ ଶାଢ଼ୀ ଦେଖୁନ୍। ଦେଖୁନ୍। ରେଟ୍ ବି ବହୁତ ଶସ୍ତା ଅଛି, ମାତ୍ର 13,500। ଆର ଇ କଲର ଆଉ ଇ ଧଡ଼ି ଆଞ୍ଚଲ ବହୁତ ଟ୍ରେଣ୍ଡିଂ ଅଛି, ଆପଣ ମାନେ ରିଲ୍ସ ମାନେ ବି ଦେଖିଥିବେ, ଭିଡିଓ ମାନେ ବି ବହୁତ ପିନ୍ଧୁଛନ୍। ରାମା ଗ୍ରୀନ କଲର, ରାମା ପାଟରେ। ରାମା ଗ୍ରୀନ କଲର ବି ଆଭେଲେବଲ ଅଛି, ଯାହାକି ଦରକାର ସ୍କ୍ରିନଶଟ ବି ଟିକ୍ ମାରି ପଠାବେ। ଷ୍ଟାର ସପ୍ତା, ଆପଣ କଟନ ରେ ଦେଖିଦେଲେ। କଟନ ରେ ଦେଖିଦେବେ, ଏ ଦେଖୁନ୍, ଷ୍ଟାର। ପିଓର ପାଟରେ। ପିଓର ପାଟରେ। ପୁରା ନିଆଁ ବାଗି ଜଲୁଛେ। ତା ଦିଶୁଛେ ଦେଖୁନ୍। ପୁରା ନିଆଁ ବାଗି ଜଲୁଛେ। ଆର ବଡିରେ ଦେଖୁନ୍। ଏ ଦେଖୁନ୍। ଷ୍ଟାର ସପ୍ତା। ଜବରଦସ୍ତ ଦିଶୁଛେ ଦେଖୁନ୍ ଶାଢ଼ୀଟା। କେନ୍ତା ଦିଶୁଛେ। ପିଓର ପାଟରେ ଦେଖୁନ୍। ସପ୍ତା ଡିଜାଇନ। ଏ ଦେଖୁନ୍। କେନ୍ତା କେନ୍ତା ସପ୍ତା ମାନେ। ଏଟା ଦେଖୁନ୍, ଆଞ୍ଚଲ ପୁରା ହେଇଯା, ଆଞ୍ଚଲ ଦେଖି ଝଲି ନେଇଯିବା। ପୁରା, ହଁ, ଏ ଦେଖୁନ୍। ଆଉ ବଡି ଦେଖୁନ୍। କେନ୍ତା ଦିଶୁଛେ ଦେଖୁନ୍। ପୁରା ମାନେ ଏନ୍ତା ସିଧା ଦେଖେଇ ଦଉନ୍ ନା, କେନ୍ତା ଦିଶବା ଦେଖୁନ୍। ପୁରା। ଏ ଦେଖୁନ୍। ଦେଖୁନ୍, ମାଛର ସପ୍ତା। ପେରେ ପେରେ ସପ୍ତା ଦେଖୁନ୍। ଖୁଜୁଥିବେ ଶାଢ଼ୀ ମାନେ ଆପଣ, ଯେନ୍ତା ଦିଶୁଛେ ଆପଣ ମାନେ ରିଅଲ ଦେଖିବେ ପୁରା ଘିନି ନେଇଯିବେ, ହେତ୍କି କ୍ୱାଲିଟି ଦିଶୁଛେ ଆପଣ ମାନେ। ବହୁତ ବହୁତ କ୍ୱାଲିଟି ଅଛେ। କୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭ୍ୟାଲିର ଆଉ ଗୁଟେ ନୂଆ ଭିଡିଓ କେ। ଆଉ ଗଲା କାଲି ଦେଖିଥିଲା ଗୁଲଶନ ମେହେର ଦାଦା ଘରର ଦୁକାନରୁ ଏକ୍ସକ୍ଲୁସିଭ କଟନ ଶାଢ଼ୀର ସେଟା ଭିଡିଓ ଥିଲା। ଆଉ ଆଜିକା ଦେଖମା ବିହାଘରିଆ ସ୍ପେଶାଲ, ବିହାଘର ସିଜନ ଯେହେତୁ ଲାଗିଛେ, ଆପଣମାନେ ପାଟ ଶାଢ଼ୀର ବି ବହୁତ ଡିମାଣ୍ଡ କରୁଛନ୍। ପାଟ ଶାଢ଼ୀ ମାନେ ଆପଣମାନେ ଖୋଜୁଛନ୍ ଶସ୍ତାରୁ ଶସ୍ତା ଦାମରେ ବେଲେ ଇଟା ଗୁଟେ ବହୁତ ବଢ଼ିଆ ଜାଗା। ତାକର ଦୁକାନେ ପାଟ ଶାଢ଼ୀ ଏତ୍କି ଶସ୍ତା ମିଲସି ଯେ ଆପଣମାନେ ବିଶ୍ୱାସ ନାଇଁ କରନ୍, ଖଣେ ଜାଗାରେ ଦୁଇ ତିନି ଖଣ ଘିନି ଯିବେ, ହେତ୍କି ଏତ୍କି ଶସ୍ତାରେ ତାକର ପାଟ ଶାଢ଼ୀ ମିଳିଯାଉଛି। ଆଉ ଲେଟେଷ୍ଟ କଲେକ୍ସନ ମାନେ ଆଜିକା ଆସିଯାଇଛି। ଆଉ ବହୁତ ଶସ୍ତା ଶସ୍ତା ଦାମରେ ମିଳିଯାଉଛେ। ତ କେନ୍ତା ଶାଢ଼ୀ ମିଲୁଛେ, କେତେ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓ କେ ବିନା କାଟି କରି ଦେଖୁନ୍, ବହୁତ କ୍ୱାଲିଟି ବାଲା ପାଟ ଶାଢ଼ୀର ଭିଡିଓଟେ ହେବା। ତ ଚାଲୁନ୍ ଭିଡିଓ କେ ବିନା ଡେରି ଷ୍ଟାର୍ଟ କରମା, ଦେଖମା ଖାସ୍ ରେମୁଣ୍ଡା ଗାଁନୁ ପାଟ ଶାଢ଼ୀ। ଦେଖିଥିଲା ସବୁ କଟନ ଶାଢ଼ୀ ମାନେ ଥିଲା, ଆଉ ଆଜିର ଭିଡିଓରେ ଦେଖମା ସବୁ। ଆଜିର ଦେଖୁନ୍ ଷ୍ଟକ୍ ଦେଖୁନ୍, ପାଟ ଶାଢ଼ୀର ଷ୍ଟକ୍ ଦେଖୁନ୍, କେନ୍ ପ୍ରକାରର ପାଟ ଶାଢ଼ୀ ଅଛେ ଆଭେଲେବଲ। ବହୁତ ସାରା ଷ୍ଟକ୍ ଏଥର ଗୁଲଶନ ଦାଦା ପୁରା ଗୁଦାମ ବନେଇ ଦେଲେନ, ଆପଣମାନେ ଆସବେ ବେଲେ ବହୁତ ବଢ଼ିଆ ସେ ନିଆ ନିଆ ବସି ବାସି ନେଇ ପାରବେ। ତ ଯାଅ ଡାଇରେକ୍ଟ ଦାମ ପଇଲା। ତ ଗୁଲଶନ ଦାଦା, ଫେର୍ କେ ସ୍ୱାଗତ ଆମର ଚ୍ୟାନେଲରେ। ଆଜ୍ଞା ନମସ୍କାର, ମୋର୍ ନାଁ ଗୁଲଶନ ମେହେର, ଗାଁଟା ହଉଛେ ରେମୁଣ୍ଡା, ଡିଷ୍ଟ୍ରିକ୍ଟ ହଉଛେ ବରଗଡ଼। ବରଗଡ଼। ବ୍ଲକ ହଉଛେ ଆମର ଭେଡ଼େନ। ଆପଣ ଯଦି ସମ୍ବଲପୁର ଆଡୁ ଆଉଛନ୍ ବେଲେ ଅତାବିରା ରେଙ୍ଗାଲି କ୍ୟାମ୍ପରୁ 10 କିଲୋମିଟର। ରେଙ୍ଗାଲି କ୍ୟାମ୍ପ ନୁ ଏବେ ଆପଣଙ୍କୁ ବରଗଡ଼ ସହର ଯିବାର ନା ପଡ଼େ। ରେଙ୍ଗାଲି କ୍ୟାମ୍ପ ନୁ ବି ଆପଣ ରେମୁଣ୍ଡା କେ କେନାଲେ କେନାଲେ ଆସିକରି ଆରାମ ସେ ପହଞ୍ଚି ପାରବେ। ବହୁତ ବଢ଼ିଆ ରାସ୍ତାର ସୁବିଧା ଇହାନି କରିଦେଲେନ, ଆଉ ଯେନ୍ ରାସ୍ତା ଖାଲ ଡିପ ଥିଲା ସେଟା ବି ହଁ, ପୁରା ସମାନ ହେଇଗଲା। ସଲଖେ ଦେଲେନ, ଆପଣଙ୍କୁ ନା ହେବାର ବି କିଛି ଅସୁବିଧା ନା ହୁଏ। ଆପଣ ଯଦି ଆମର ବିନକା, ଆମର ସୋନପୁର ଆଡୁ ଯଦି ଆଉଛନ୍ ବେଲେ ଭେଡ଼େନ ନୁ 10 କିଲୋମିଟର। ହଁ। ଆପଣ ଯଦି ବଲାଙ୍ଗୀର, ଆମର ଟିଟଲାଗଡ଼ ଯଦି ଆଉଛନ୍ ବେଲେ ବରଗଡ଼ ନୁ 20 କିଲୋମିଟର। ବରଗଡ଼ ଆସବାର ଲାଗି ପଡ଼ବା। ହଁ। ବରଗଡ଼ ବାଟୁ ହେଇକରି ଆପଣ ଆରାମ ସେ ଆସି ପାରବେ। ଆଉ ବରପାଲି ବା ସର୍ଟକଟ ରାସ୍ତା ଅଛେ, ବରପାଲି ଦେଇକରି ବି ଆସବାର, ମାନେ ସର୍ଟକଟ ଯଦି ନିଜର ବାଇକ୍ ରେ କି କାର ରେ ଆଉଛନ୍ ବେଲେ ଅଛେ, ବରପାଲିରୁ 25 କିଲୋମିଟର ପଡ଼ବା। ସେଟା ବାଇପାସ ଟେ ଅଛେ, ଆପଣ ମାନେ ସେଟା ଜାନି ନା ପାର, ଆପଣ ଯଦି ଜାନବା ଲାଗି ଚାହୁଁଛନ୍ ବେଲେ ଦାଦା ନମ୍ବର କେ କଲ୍ କରବେ, ଆପଣଙ୍କୁ ପୁରା ଡାଇରେକ୍ଟ। ସେ ରାସ୍ତାଟା ବି ଏକ ନମ୍ବର ରାସ୍ତା ହେ, ଅଧା ଘଣ୍ଟାରେ ପହଞ୍ଚିବେ। ଅଧା ଘଣ୍ଟାରେ ପହଞ୍ଚି ଯିବେ। ସେଥି ତ ଆପଣ ମାନଙ୍କୁ ଆବାର ପଡ଼ବା। ଆଉ ଯେନ୍ ମାନେ ବି ଆସୁଛନ୍ ରେମୁଣ୍ଡା କେ ପହଞ୍ଚିଲା ପରେ ବି ଆପଣ ମାନେ କଲ୍ କରବେ, ରେମୁଣ୍ଡା ଅମକା ଜାଗା ଅଛୁ। ରେମୁଣ୍ଡା କେ ପହଞ୍ଚିଲା ପରେ ଆପଣ କଲ୍ କରବେ, ଯେନ୍ ବି ଥିବେ ଆମେ ପିଲା ପଠାମୁ, ସେନକେ ଯାଇକରି ଧରିକରି ଆନବେ ଆମର ଘରକେ। ମୁଇଁ ନ ଅଛେ କି କେନ ଅଛେ ବୋଲି କହେବେ, ସମଲେଇ ମନ୍ଦିର ହଉ କି ୟୁକୋ ବ୍ୟାଙ୍କ ହଉ କି ରେମୁଣ୍ଡା ଦୁର୍ଗା ମଣ୍ଡପ ଛକ ହଉ, ଇ ଜାଗା ନୁ ଅଛେ ବୋଲେ ଆପଣ କହେବେ ବେଲେ, କାଁ କରି ବେଲେ ଆମର ଯେନ୍ସି ଆଡୁ ବି ଆସବେ ବେଲେ ଆପଣଙ୍କୁ ଡାକବେ, ଇନକେ ଆସୁନ୍, ଇନକେ ଆସୁନ୍, ଆପଣଙ୍କୁ ଶାଢ଼ୀ ମାନେ ଦେଖାମୁ ବୋଲବେ। ଆପଣ ମାନେ ଯେନ୍ ଶାଢ଼ୀ ଦେଖିକରି ଆଇଛନ୍, ଯେନ୍ ଶାଢ଼ୀ ନେବା ଲାଗି ଚାହୁଁଛନ୍, ଯେନ୍ ରେଟ୍ ରେ ଆପଣ ପସନ୍ଦ କରି ଆଇଛନ୍, ସେଟା ଯଦି ନେବା ଲାଗି ଚାହୁଁଛନ୍, କଲ୍ କରବେ ବେଲେ ଆପଣଙ୍କୁ ନିଜେ ଯିବେ, ରିସିଭ କରିକରି ଆନବେ, ଆଉ ଇ ଦୁକାନ କେ ଆସିକରି ଆପଣ ମାନେ ଦେଖି ପାରବେ। ଆଉ କାହିଁ ଯିବାର ହିଁ ନାଇନ, ଆପଣମାନଙ୍କୁ ସେଥିଲାଗି ବାର ବାର କୁହା ହଉଛେ, ଆପଣ ମାନେ ଆଇଲେ କଲ୍ କରବେ। ତ ଏଇଟା ତ ଯେନ୍ ମାନେ ଘରକେ ଏବେ ଅନଲାଇନ ବି ପଠାସନ୍ ନେ? ହଁ, ଅନଲାଇନ ବି ପଠାଏସି। ଆପଣ ମାନେ ଯେନ୍ଟା ବି ଦେଖିବେ ସେଟା ସ୍କ୍ରିନଶଟ ନେଇ କରି ମତେ ହ୍ୱାଟ୍ସଆପ କରବେ। ଯଦି ଶାଢ଼ୀଟା ଆଭେଲେବଲ ଥିବା, ପେମେଣ୍ଟ ଆଡ୍ରେସ ପହଲା ଦେବାକେ ପଡ଼ବା ଆପଣଙ୍କୁ। ଆଉ ପ୍ରାୟ ଲୋକ କହେସନ୍ COD ହେବା କେ, COD ହେବା କେ କହେସନ୍। COD ନା ହୋଇ, ଆଗୋ ଆଡ୍ରେସ ପେମେଣ୍ଟ ଦେଲା ବାଦ ଆପଣ ମାନେ ନିଶ୍ଚିନ୍ତ ରହୁନ୍, କାଁ କରି ବେଲେ ତାର ଗ୍ୟାରେଣ୍ଟି ମୁଇଁ ନଉଛେ। କାଁ ହେଲେ ମୁଇଁ ବି ଆପଣଙ୍କୁ କହି ଦଉଛେ, ଆମେ 1.5 ବରଷ, 2 ବରଷ ହେଲାନ ଭିଡିଓ ବନାଥିଲା ହଉଛୁ। ଆଜ ତକ ଗୁଟେ କମ୍ପ୍ଲେନ ନାଇଁ ଆସିଥିଲା ଗୁଲଶନ ମେହେର ଦାଦା ନାଁରେ। ସେଥିଲାଗି ଆପଣ ନିଶ୍ଚିନ୍ତ ଦିନ ଅର୍ଡର କରିପାରବେ, ଆପଣ ଯେନ ଥିଲେ ବି ଶାଢ଼ୀ ବାଇଜତ ପହଞ୍ଚିବା ହିଁ ପହଞ୍ଚିବା। ବାଇଜତ ପହଞ୍ଚିବା। 3ରୁ 4 ଦିନ ଭିତରେ ପୁରା ଶାଢ଼ୀ ଆପଣ ଦିଲ୍ଲୀ ହଉ, ମୁମ୍ବାଇ ହଉ, ବେଙ୍ଗଲୋର ହଉ, ବାଇ ଚାନ୍ସ ଭାଇ ଛୁଟି ଫୁଟି ଥିଲେ 5-6 ଦିନ ଲାଗିଯିବା, ନା ତ 3ରୁ 4 ଦିନ ଭିତରେ ସିଓର ପାଇଯିବେ। ଆପଣ ମାନେ ନିଶ୍ଚିନ୍ତ ଗୁଟେ ହପ୍ତା ଭିତରେ ଶାଢ଼ୀଟା ପହଞ୍ଚିବା। ତ ଆଜିକା କେନ୍ କେନ୍ ଭେରାଇଟି ଦେଖମା? ଆଜିକା ଆମେ ପାଟ ଦେଖମା। ଦେଖୁନ୍, ଆମେ କାଲି ମାନେ କଟନ ଦେଖେଇଥିଲା, ଆଜିକା ଆମେ ଖାଲି ସ୍ପେଶାଲ ପାଟ ଦେଖମା। ପାଟର ଭିଡିଓ। ମିକ୍ସର ଦେଖିକରି ଅରିଜିନାଲ ଦେଖମା। ଆ ସବୁ ପ୍ରକାର କଲେକ୍ସନ ଟିକେ ଟିକେ। ସବୁ ପ୍ରକାରର କଲେକ୍ସନ ଟିକେ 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 ଦେଖିଦେମା। ତ ଯାଉ, ଷ୍ଟାର୍ଟ। ଆଜିକା ଆମେ ଭିଡିଓ ଲମ୍ବା ନାଇଁ କରୁ। ଲମ୍ବା ନାଇଁ କରୁ। ହଁ। ତ ଆମେ ଦେଖମା ପହଲା ମିକ୍ସରେ ଦେଖମା। ଏ ଦେଖୁନ୍, ମିକ୍ସରେ। ମିକ୍ସରୁ ଆରମ୍ଭ କରାହେଇଯିବା। ମିକ୍ସରେ ଆଜି ଆମେ ଆରମ୍ଭ କର୍ମା। ଏ ଦେଖୁନ୍। କ୍ୱାଲିଟି ସେ ଦେଖୁନ୍। ଏ ଦେଖୁନ୍। ଟେରାକୋଟା ଡିଜାଇନରେ ଅଛେ। ଟେରାକୋଟା ଡିଜାଇନ, 45 କୋଟି ଡିଜାଇନରେ। 45 କୋଟି ମଡେଲର, ଲେକିନ୍ ମଡେଲର, ଲେକିନ୍ ନୁହେଁ। 8000 ଟଙ୍କା ଏଟା। 8000 ଟଙ୍କାରେ ଦେଖୁନ୍, ମିକ୍ସ ପାଟ, ଲେକିନ୍ ଅରିଜିନାଲ ବାଗି ଦିଶୁଛେ ଦେଖୁନ୍। ନୁହେଁ। ବାଗି ଦିଶୁଛେ। ବାଗିର ଦିଶୁଛେ, ନୁହେଁ। ଏଟା ତ ଅରିଜିନାଲ କି ମିକ୍ସ ହେଇଛି ଦେଖୁନ୍, ପୁରା ପହଲେ ଯାଇକି ଜାନବେ। ମୁଇଁ ଶାଢ଼ୀଟେ ଦେଖାମି ଆପଣଙ୍କୁ, ଖୁଜି ଖୁଜି ନା ଆସବେ ବୋଲେ କହେବେ। ଏ ଦେଖୁନ୍, ସେଥିଲାଗି ଅପେକ୍ଷା କରବାର ପଡବା। ଏଟା ଆଞ୍ଚଲ। ଏ ଦେଖୁନ୍। ମିକ୍ସ କି ପିଓର ଦାଦା? ମିକ୍ସ ଏଟା। ଅରିଜିନାଲ କି ଭରି ଦେବା ଯେନ୍ ସାଇନିଂ ହଉଛି। ପୁରା ଅରିଜିନାଲ ବାଗି ସାଇନିଂ ଆସବା, 8500 ଟଙ୍କା। ରେଟ୍ ବି ବହୁତ ଶସ୍ତା ଅଛି। ରେଟ୍ ବି ବହୁତ ଶସ୍ତା। ମାତ୍ର 8500 ଟଙ୍କା। ଦେଖୁନ୍ କେନ୍ କ୍ୱାଲିଟିର ଶାଢ଼ୀ ଦେଖୁନ୍। ଜବରଦସ୍ତ ଲାଗୁଛି, ଟେରାକୋଟା ଡିଜାଇନରେ ଅଛେ। ତାରପରେ ଦେଖମା। ଏ ଦେଖୁନ୍, ଆଉ ଗୁଟେ କଲର। ରାନୀରେ ଗ୍ରୀନ କଲର। ସେ ପୁରା ପିଓର ପାଟ ବାଗି ଲେଖା। ପୁରା ପିଓର ପାଟ ଲେଖେ ଦିଶବା, ଲେକିନ୍ ନୁହେଁ, ମିକ୍ସ। ମିକ୍ସ। 8500। 8500 ଟଙ୍କା ଦେଖୁନ୍, ପୁରା ଶସ୍ତା ଦାମରେ। ଏ ଦେଖୁନ୍। କଲର ଦେଖୁନ୍, ଜିନା ପାଟ ଦେଖିଛନ୍ ଅରିଜିନାଲରେ। ମିକ୍ସରେ ମୁଇଁ ଦେଖାମି, ଏ ଦେଖୁନ୍, ବ୍ଲାକ୍ କଲର ହେ, ଗୋଲ୍ଡ କଲର। କେନ୍ତା ଦିଶୁଛେ? ପୁରା ସାଇନିଂ ଆଉଛେ ପୁରା। ପୁରା କେତେ ସାଇନିଂ ଆସବା ଦେଖୁନ୍। ଏ ତାକେ ମୁଇଁ ହେତାର ଲାଗି ଆଠୁ ପାରି କରି ଦେଖେଇ ଦଉଛେ। ଏ ଦେଖୁନ୍। ଏଟା ଆଞ୍ଚଲ ପୁରା ଦିଶୁଛେ ଦାଦା, କ୍ୱାଲିଟି। ଦିଶବା, କ୍ୱାଲିଟି ଦିଶବା। ଖୁଜି ଖୁଜି ଆସବେ ପାଟ, ଏନ୍ତାଟା କାହିଁ ମିଲେ ବି ନା ଦେଖୁନ୍, ଏନ୍ତା। ଏନ୍ତା ଦିଶୁଛେ ଦେଖୁନ୍। କ୍ୱାଲିଟିର ଶାଢ଼ୀ ଦେଖୁନ୍, ପୁରା ଚମକ ଗୁଟେ ଦୁସରା। ପୁରା ଅଲଗା ଆସବା ନା, 9000 ଟଙ୍କା ଏଟା। ରେଟ୍ ବି ଦେଖୁନ୍ ବହୁତ ଶସ୍ତା ଅଛେ। ରେଟ୍ ବି ଶସ୍ତା ଅଛେ, 9000 ଟଙ୍କା। ମିକ୍ସ ହେ ନା ଏଟା? ମିକ୍ସ ହେ। ଦେଖୁନ୍, ଯେନ୍ଟା ଆପଣଙ୍କୁ କେନ୍ଟା ମିକ୍ସ, କେନ୍ଟା ପିଓର ଆପଣଙ୍କୁ କହି ଦିଆ ହଉଛେ, କହି ଦିଆ ହଉଛେ। ଏ ଦେଖୁନ୍। ଆମେ ଜହ ନା ଦେଖଉଁ, 10ରୁ 20ଟା ଭିତରେ ଆମେ ପାଟ ଦେଖେଇଦେମା। ଲେକିନ୍ ଯେନ୍ଟା ଦେଖାବା ପୁରା ଆପଣମାନେ, ହଁ, ଏ ଦେଖୁନ୍। ଘିନବାର ମନ ହିଁ ଲାଗବା। ଏ ଦେଖୁନ୍। 8500 ଟଙ୍କା। 8500 ଟଙ୍କା ଦେଖୁନ୍, କେତେ ବଢ଼ିଆ ଲାଗୁଛେ ଇଏ। ତାପରେ ଆମେ, ଏ ଦେଖୁନ୍। ଜିନା ପାଟ। ଜିନା ପାଟ ନୁହେଁ। ଏଟା ସେ ମ୍ୟାଥମେଟିକ୍ସ ପାଟ। ମ୍ୟାଥମେଟିକ୍ସ। ବହୁତ ଲୋକ ମାନେ ଫୋନ କରସନ୍, ଅଛେ କେଁ, ଅଛେ କେଁ କହେସନ୍। ମିକ୍ସରେ ଦେଖୁନ୍। ମିକ୍ସ ଦେଖୁନ୍। ଏଟା ମିକ୍ସରେ ଅଛେ। ଆପଣ ମାନେ ପିଓରରେ ଦେଖିଥିବେ, ଏ ଦେଖୁନ୍, ହାଫ ଟିସୁରେ ଦେଖିଥିବେ, ଏଟା ଦେଖୁନ୍ ମିକ୍ସ ପାଟରେ ଅଛେ। ମିକ୍ସରେ ଅଛେ ଏଟା। ଲେକିନ୍ ପିଓର ପାଟ ବାଗି ଚମକ ଅଛେ। ଆପଣଙ୍କର ମିକ୍ସ ବି ବହୁତ କ୍ୱାଲିଟି ରହୁଛେ ଦେଖିଲି ଇଏ। ପୁରା ପିଓର ପାଟ ବାଗି ତ ଚମକ ଆସବା। ହଁ, ଲେକିନ୍ କହି ନା ଆପଣଙ୍କ ମିକ୍ସ। 9500 ଟଙ୍କା। 9500 ଟଙ୍କା ଦେଖୁନ୍। ଦେଖୁନ୍। ସବୁ ସୂତ୍ର ମାନେ ଅଛେ, ମ୍ୟାଥମେଟିକ୍ସର ସୂତ୍ର ଦେଖୁନ୍। ଶାଢ଼ୀ ଉପରେ ବାନ୍ଧରେ ବନା ହେଇଛେ। ଏ ଦେଖୁନ୍। 9500 ଟଙ୍କା। ସବୁ କ୍ୱାଲିଟିଟା ମାନେ ଏଟା ସେଲିବ୍ରିଟି ପିନ୍ଧିଥିଲେ, ସେଥିରେ ବି ବହୁତ ଫେମସ ବିଦ୍ୟା ବାଲନ। ଏ ଦେଖୁନ୍। ଏଟା ଦେଖିଥିଲା ଆମେ ଯେନ୍ ଦେଖୁନ୍। କୋଣାର୍କ ମନ୍ଦିର ଚକ୍ର ଡିଜାଇନର ଏଟା ପାଟ ଶାଢ଼ୀ, ଏଟା ବି କ୍ୱାଲିଟି ଦେଇଛେ, ଏଟା ବି ମିକ୍ସ ହେ ପିଓର? ଏଟା ବି ମିକ୍ସ ହେ। ଲେକିନ୍ ଜଣା ନା ପଡ଼ବା ଦେଖୁନ୍, ମିକ୍ସ ହେ। ଏଟା ବି ମିକ୍ସ ହେ। ଜବରଦସ୍ତ ଦିଶୁଛେ। 10,500 ଟଙ୍କା। 10,500 ଟଙ୍କା ଦେଖୁନ୍। ଦେଖୁନ୍। ତାପରେ ଜିନା ଦେଖାଲା, କୋଣାର୍କ ଦେଖାଲା। ଏ ଦେଖୁନ୍। ମିକ୍ସରେ। ମିକ୍ସରେ। ମିକ୍ସରେ ଦେଖୁନ୍। ଏ ଦେଖୁନ୍। ଏତାର ଅରିଜିନାଲରେ ବି ଆମେ ଦେଖାମା। ଏ ଦେଖୁନ୍। ମିକ୍ସରେ ଦେଖୁନ୍। ମିକ୍ସରେ ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ, ମିକ୍ସରେ ଏଟା। ଦେଖୁନ୍, କେନ୍ତା ଦିଶୁଛେ ଦେଖୁନ୍। କ୍ୱାଲିଟି ଲାଗୁଛେ କା। ଏ ଦେଖୁନ୍। ଏଟା ହେଲା ଆଁଚଲ। ଆର୍ ଫୁଲ ବଡିଟା ଦେଖୁନ୍। ଫୁଲ ବଡିଟା ଦେଖୁନ୍। ଏ ଦେଖୁନ୍। ମିକ୍ସରେ ଏଟା ଦେଖୁନ୍। ମିକ୍ସରେ ଲେକିନ୍ ପୁରା ଜବରଦସ୍ତ ଦିଶୁଛେ କ୍ୱାଲିଟି। କେନ୍ତା ଦିଶୁଛେ ଯେ। ଏତାର ଦାମ ଆସବା 9500 ଟଙ୍କା। 9500 ଟଙ୍କା ଦେଖୁନ୍, ଉତ୍କଳ ଲକ୍ଷ୍ମୀର। ଦୁଇ ପିସ୍ ଆଇଛେ। ଦୁଇ ପିସ୍ ଆଇଛେ। ଯାର ଆଖ ତାର ପାଖ। ତାର ପାଖ ଦେଖୁନ୍। ଦେଖୁନ୍। ଏତ୍କି ରେଟ୍‌ରେ ଏନ୍ତା ଶାଢ଼ୀ ମିଲେ ନାଇଁ, ସେଥିଲାଗି ବୋଲି ଦେଖୁନ୍, ଭିଡିଓ ଦେଖଲା ମାତ୍ରକେ ହିଁ ବୁକିଂ କରିଦଉନ୍, ନାଇଁ ତ ଟ୍ରେଡିସନାଲ ଡିଜାଇନ ମାନେ ପହଲା ହିଁ ବୁକିଂ ହେଇଯାସି। ଏଟା ପହଲା ବୁକିଂ ହେସି। ପହଲାରୁ ହିଁ ବୁକିଂ ହେଇଯିବା। ବୁକିଂ ହେଇଯାସି, ଏଟା ଏତାର ଡିମାଣ୍ଡ ବହୁତ। ଆମେ ଦେଖାମା, ଅରିଜିନାଲ ଆଡ଼କେ ପଲେଇ ଆସମା। ପିଓର ପାଟ ଆଡ଼େ। ପିଓର ପାଟ ଆଡ଼କେ। ମିକ୍ସ ପାଟ ବି ଆଉ ବି ବହୁତ ଅଛେ, ଲେକିନ୍ ଆମେ ଲମ୍ବା ନାଇଁ କରୁ ଆଜିର ଭିଡିଓ। ଆମେ ମିକ୍ସରେ ଜିନା ପାଟ ଦେଖାଲା, ହଁ। ମିକ୍ସରେ ଆମର ମ୍ୟାଥମେଟିକ୍ସ ଦେଖାଲା, ଅରିଜିନାଲରେ ଇହାଦିନେ ଆମେ ଜିନା ପାଟ ଦେଖାମା। ଯେନ୍ଟା ତାଙ୍କର ପୁରା ଷ୍ଟାମରା ଡିଜାଇନ, ଭାଇରାଲ ଡିଜାଇନ। ବାସ୍, ଏଟା ଭାଇରାଲ ଡିଜାଇନ ଦେଖୁନ୍। ଯେତ୍କି ହପ୍ତା ଯେତେ ଡାଇଲେ ବି ପୁରେ ନାଇଁ। ଏ ଦେଖୁନ୍। 13,500। 13,500। ସେଲିବ୍ରିଟି ପିନ୍ଧଲା ଆମେ ଭିଡିଓରେ ଦେଖାଲା ବେଲେ ବି ଯେନ୍ ପାଟଟା ଯେ ପିନ୍ଧିଥିଲା ତାର ଫଟୋ ବି ଦେଇଦେବା। ଫଟୋ ଦେଇଦେସୁଁ ଯଦି ହେବା ବେଲେ। ଦେଖୁନ୍। ଏଟା ହେଲା ଆଁଚଲ। ହେଲା। ଫୁଲ ବଡିଟା। ଫୁଲ ବଡି ଦେଖୁନ୍, ଜିନା ପାଟ, ସେଲିବ୍ରିଟି ଜିନା ପାଟ ଶାଢ଼ୀ ଦେଖୁନ୍। ଦେଖୁନ୍। ରେଟ୍ ବି ବହୁତ ଶସ୍ତା ଅଛେ, ମାତ୍ର 13,500। ଆର୍ ଇ କଲର ଆଉ ଇ ଧଡ଼ି ଆଞ୍ଚଲ ବହୁତ ଟ୍ରେଣ୍ଡିଂ ଅଛେ, ଆପଣ ମାନେ ରିଲ୍ସ ମାନେ ବି ଦେଖିଥିବେ, ଭିଡିଓ ମାନେ ବି ବହୁତ ପିନ୍ଧୁଛନ୍। ରାମା ଗ୍ରୀନ କଲର, ରାମା ପାଟରେ। ରାମା ଗ୍ରୀନ କଲର ବି ଆଭେଲେବଲ ଅଛେ, ଯାହାକି ଯେନ୍ତା ଦରକାର ସ୍କ୍ରିନଶଟ ଟିକ୍ ମାରିକି ପଠାବେ। Orange colour. Sky blue colour. କେତନି କେତେ କଲର ଆଭେଲେବଲ ଅଛେ ଦେଖୁନ୍ ଗୁଟେ ଶାଢ଼ୀର। ଆଉ ଗୁଟେ କଲର ଥିଲା, କେନ୍ ଭିତରେ ଅଛେ ଦେଖି ନା ପାରବାର, ନା ତ ସେଟା ବି ଦେଖେଇ ଦେଇଥିତା। ତଥାପି ମୁଇଁ ଏଇଟା ଟିକେ ଟିକେ ଖୁଲି କରି ଦେଖେଇ ଦଉଛେ। ଦେଖୁନ୍, ଯେନ୍ଟା ନେବେ ତାକୁ ସୁବିଧା ହେବା। ଏ ଦେଖୁନ୍। ଜିନା ପାଟ। ଦେଖୁନ୍, ଏ ଦେଖୁନ୍। ଯେନ୍ଟା ନେବେ 13,500 ଲେଖା। ଦେଖୁନ୍। ଏ ଦେଖୁନ୍। ଯେନ୍ଟା ନେବେ 13,500 ଲେଖା। କେନ୍ତା ଲୁକ୍ ଦିଶୁଛେ ଦେଖୁନ୍। ବହୁତ କ୍ୱାଲିଟି ବାଲା, ପୁରା ଜବରଦସ୍ତ ଲାଗୁଛେ, କଲରଫୁଲ ଲାଗୁଛେ ପୁରା। ତାପରେ ଆଉ ଗୁଟେ ଆମେ ଦେଖମା, ଏ ଦେଖୁନ୍। ବୋଇତ। ଏ ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ଦିଶୁଛେ ଦେଖୁନ୍। ଆର୍ ବଢିଆ, ବହୁତ ବଢିଆ ଦିଶୁଛେ ପୁରା ଦେଖୁନ୍। କଲରଫୁଲ ପୁରା ବୋଇତ ଡିଜାଇନ। ପୁରା ପୁରି ଏକ ନମ୍ବର ସଲିଡ ଅଛେ। ପିଓର ପାଟ ଯେନ୍ଟା, ପୁରା ବେଷ୍ଟ ଲୁକ୍ ଯେନ୍ଟା ବଲସନ୍। ଏଟା ଦାମ? ତାର ଦାମ ଆସବା 17,500 ଟଙ୍କା। 17,500 ଟଙ୍କା, ଲେକିନ୍ ଦିଶୁଛେ ଏକା କ୍ୱାଲିଟି। ହେଲା। ତାପରେ ତାର ଆମେ ଦେଖାମା। ଏ ଦେଖୁନ୍। ଏଟା ଆମର ପିଙ୍କ କଲର ହେ, ଚକୋଲେଟ କଲର ହେ ଦେଖୁନ୍। ହାଫ ଟିସୁ ଏଟା। ତାର ମାର୍କେଟ ଏତକି ଅଛେ ଯେ ଭିଡିଓରେ ବି ଦେଖେଇ ନା ପାରି। ଏ ଦେଖୁନ୍। ଦିଶୁଛେ ଏକା ଜବରଦସ୍ତ କ୍ୱାଲିଟି। ଏଟା ଦିଶୁଛେ ଦେଖୁନ୍। ଏଟା ହେଲା ଆଞ୍ଚଲ। ଆଞ୍ଚଲଟା ଏକା କାମ ହେଇଛେ, ବହୁତ ବଢିଆ ଲାଗଲା। ହାଫ ଟିସୁର। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। କେନ୍ତା ଦିଶୁଛେ ଯେ। ଏଟା ଆସବା 18,500। 18,500 ଟଙ୍କାରେ ଦେଖୁନ୍। ଦେଖୁନ୍। ଯାହାକେ ଦରକାର ଆରାମ ସେ ଆପଣ ମିଲିଯିବା, ଅନଲାଇନ ଅର୍ଡର କରୁନ୍। ଗୁଟେ ଦେଖୁନ୍। ଦେଖୁନ୍। ଡବଲ ଧଡ଼ି, ମାଛ ଧଡ଼ି। ଡବଲ ଧଡ଼ିରେ ମାଛ ଧଡ଼ି। ଏଟା ହେଲା ଦେଖୁନ୍ ଆଞ୍ଚଲ। ଆର୍ ଫୁଲ ବଡିରେ ଦେଖୁନ୍। ଫୁଲ ବଡିରେ ଦେଖୁନ୍, କିଛି ଏନ୍ତା ପ୍ରକାର ଅଛେ। ଏଟା ଆସବା ଡବଲ ବର୍ଡରରେ। ଦେଖୁନ୍ କେତେ ବଢିଆ ଦିଶୁଛେ। ଏତାର ଦାମଟା କାଣା କହିଲେ କି? ଏତାର ଡବଲ ବର୍ଡର ଥାଇ କରି ହାତୀ ଅଛେ। ଏତାର ଦାମ ଆସବା 17,200 ଟଙ୍କା। 17,200 ଟଙ୍କାରେ ଦେଖୁନ୍। ପ୍ଲସ୍ ଏ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଆସବା। ବ୍ଲାଉଜ ପିସ୍ ୱାର୍କ ଆସବା, 17,200 ଟଙ୍କା। ହେଲା? ତାପରେ ଏ ଦେଖୁନ୍। ଏଟା ତ ଦିଶୁଛେ ଦାଦା ଟ୍ରେଡିଶନାଲ ଶାଢ଼ୀ ଗୁଟେ। ପୁରା ଏ ଦେଖୁନ୍। ଆପଣ ବିଚିତ୍ରାପୁରୀ ଦେଖିଥିବେ। ଏ ଦେଖୁନ୍। ଶାଢ଼ୀ ଦେଖୁନ୍। ଶାଢ଼ୀ ସେଲିବ୍ରିଟି ଚଏସ୍ ହେ। ଦେଖୁନ୍। ପିନ୍ଧିଥିବେ ବେଲେ ବାରି ହେଇଯିବେ ସମ୍ବଲପୁରିଆ। ଏଟା ସବୁ ଅରିଜିନାଲରେ। ଆଞ୍ଚଲ ଦେଖୁନ୍। ଆଉ ବଡିଟା ଦେଖୁନ୍। କେନ୍ତା ଦିଶୁଛେ ଯେ। ଦେଖୁନ୍, 13,000 ଟଙ୍କା। 13,000 ଟଙ୍କା ପିଓର ପାଟରେ ଆବା ଦେଖୁନ୍। ପିଓର ପାଟରେ 13,000। ସପ୍ତା ପରି, ସପ୍ତା ପର ପଶାପାଲି ଯେନ୍ଟା। ଦେଖୁନ୍, ଆମେ ଖାସ୍ ଖାସ୍ କଲେକ୍ସନ ଦେଖେଇ ଦଉଛେ। ବାକି ସେଟା ବାକି ଜିନିଷ ମାନେ ଘରକେ ଆସଲେ ଦେଖି ପାରବେ। ଏ ଦେଖୁନ୍। ଷ୍ଟାର ସପ୍ତା, ଆପଣ ମାନେ କଟନରେ ଦେଖିଥିଲେ। କଟନରେ ଦେଖିଥିବେ, ଏ ଦେଖୁନ୍, ଷ୍ଟାର। ପିଓର ପାଟରେ। ପିଓର ପାଟରେ। ପୁରା ନିଆଁ ବାଗି ଜଲୁଛେ ବି। ତା ଦିଶୁଛେ ଦେଖୁନ୍। ପୁରା ନିଆଁ ବାଗି ଜଲୁଛେ ଏଟା। ଆର୍ ବଡିରେ ଦେଖୁନ୍। ଏ ଦେଖୁନ୍। ଷ୍ଟାର ସପ୍ତା। ଜବରଦସ୍ତ ଦିଶୁଛେ ଦେଖୁନ୍ ଶାଢ଼ୀଟା। ଏନ୍ତା ଦିଶୁଛେ ଦେଖୁନ୍। ଏତାର ଦାମ ଆସବା 19,200 ଟଙ୍କା। ପିଓର ପାଟରେ? ପିଓର ପାଟରେ 19,200 ଟଙ୍କା ଆସବା। କ୍ୱାଲିଟି ଦେଇଛେ, 19,200ରେ ଯିଏ ନେବା, ଏ ଦେଖୁନ୍। ଖାବା ତାହାକେ। ଆମେ ସବୁ କ୍ୱାଲିଟି ବାଲା ଆନୁଛୁଁ, ଏ ଦେଖୁନ୍। ବେଷ୍ଟ ବେଷ୍ଟ କ୍ୱାଲିଟି। ଏ ଦେଖୁନ୍। ଏଟା ସବୁ ବିହାଘରିଆର ଲାଗି ଦେଖୁନ୍। କେନ୍ତା କେନ୍ତା ଶାଢ଼ୀ ମାନେ ଦେଖୁନ୍। ଜବରଦସ୍ତ ଲାଗୁଛେ, ଏଟା ହେଲା ଆଁଚଲ। ବୋଇତ ଡିଜାଇନରେ ଅଛେ। ଆର୍ ବଡି ଦେଖୁନ୍, ସପ୍ତା ଫେର୍ ଟିକେ ଟିକେ ମଝିନ ଅଛେ। ଏ ସବୁ ସପ୍ତା ହେ ଯେ, ଏଇଟା ମାନେ ସବୁ ସପ୍ତା ହେ। ଦେଖୁନ୍। ଏଟା ଆସବା। କେତେ ବଢିଆ ଲାଗୁଛେ। ଏଟାର ଦାମ କାଣା କହିଲେ କି? ଏଟାର ଦାମ, ଏଟା ଆପଣ ଘରକେ ଆସବେ, ପୁରା ହୋଲସେଲ ଦାମ ହିଁ ଲାଗବା। କେତେଟା ଶାଢ଼ୀର ଦାମ ବି ଆମେ ନା ବତାଉଁ। ନା ବତାଉଁ, ସେଟା କେନ୍ ବୁନକର ବି ମନା କରିଥିସନ୍। ବୁନକର ବି ମନା କରିଥିସନ୍। ତାପରେ ଆମେ ଆଉ ଗୁଟେ ଦେଖାମା। ହଁ। ଶାଢ଼ୀ ତ କଲେକ୍ସନ କେତନି କେତେ ଅଛେ, ଲେକିନ୍ ଆମେ ଲିମିଟେଡ କଲେକ୍ସନ ଦେଖାସୁଁ। ଆପଣ ମାନେ ଘରକେ ଆଇବେ, ଆଉ ବି ବହୁତ କେନ୍ତା କେନ୍ତା ଶାଢ଼ୀ ମାନେ ଦେଖୁନ୍। ଏ ଦେଖୁନ୍। ପିଓର ପାଟ। ପିଓର ପାଟରେ ଦେଖୁନ୍। ସପ୍ତା ଡିଜାଇନ। ଏ ଦେଖୁନ୍। କେନ୍ତା କେନ୍ତା ସପ୍ତା ମାନେ ଯେ। ଏଟା ଦେଖୁନ୍, ଆଁଚଲ ପୁରା ହେଇଯା, ଆଁଚଲ ଦେଖିକି ଝନି ନେଇଯିବା। ପୁରା, ହଁ, ଏ ଦେଖୁନ୍। ଆଉ ବଡି ଦେଖୁନ୍। କେନ୍ତା ଦିଶୁଛେ ଦେଖୁନ୍। ବହୁତ ବଢିଆ। ପୁରା ମାନେ ଏନ୍ତା ସିଧା ଦେଖେଇ ଦଉନ୍ ନା, କେନ୍ତା ଦିଶବା ଦେଖୁନ୍। ପୁରା। ପୁରା ଜୁଇ ଅଙ୍ଗ୍ରା ବାଗିର ଦିଶବା। ଦିଶୁଛେ ପୁରା, ଯେନ୍ଟା ପୁରା ପହଁଟି ଥିଲେ ଯେନ୍ଟା ଦିଶଛି। ହଁ। ଲାଲ ହେଇକରି। ଏ ଦେଖୁନ୍, ଆଉ ଗୁଟେ ଦେଖୁନ୍। ଯେନ୍ ଶାଢ଼ୀ ପ୍ରାଇସ୍ ନାଇଁ କୁହାବାର, ସେଥି ସ୍କ୍ରିନଶଟ କରି ପଠାଲେ ଆପଣଙ୍କୁ ପ୍ରାଇସ୍ ମେନସନ ସ୍କ୍ରିନଶଟ କରି କରି ପଠାବେ, ଆମେ ରେଟ୍ ମେନସନ କରିଦେମୁ। ପୁରା ହୋଲସେଲ ଦାମ ମେନସନ। ପୁରା ହୋଲସେଲ ଦାମ। ଏ ଦେଖୁନ୍। ଦେଖୁନ୍, ମାଛର ସପ୍ତା। ମାନେ ଯେ ପେରେ ପେରେ ମାଛର ସପ୍ତା ଦେଖୁନ୍। ଖୁଜୁଥିବେ ଶାଢ଼ୀ ମାନେ ନା ପାନା, ଯେନ୍ତା ଦିଶୁଛେ ଆପଣ ମାନେ ରିଏଲ ରେ ଦେଖିବେ ବେଲେ ପୁରା ଘିନି ନେଇଯିବେ, ହେତ୍କି କ୍ୱାଲିଟି ଦିଶୁଛେ ଆପଣ ମାନେ। ବହୁତ ବହୁତ କ୍ୱାଲିଟି ଅଛେ। ଶାଢ଼ୀ ମାନେ ବହୁତ ଅଛେ, କେନ୍ଟା ନାଇଁ କେନ୍ଟା ଦେଖାମି ବାଗି ଲାଗୁଛେ ମତେ। ସବୁ ନୂଆ ନୂଆ ଡିଜାଇନ ଆସି ଯାଇଛେ। ସବୁ ନୂଆ ନୂଆ ଡିଜାଇନ ମାନେ ଅଛେ। ଏ ଦେଖୁନ୍। ଏ ଦେଖୁନ୍। ଆମେ ତାର ମିକ୍ସ ରେ ଦେଖିଥିଲା, ଦେଖୁନ୍। ମିକ୍ସ ରେ ଦେଖିଥିଲା। ଏଟା ହାଫ ଟିସୁ ରେ ଦେଖଲା। ତାପରେ ପ୍ଲସ୍ ଆମେ କାଲିକା ଆମର ସେ ବନାରସୀ ଟିସୁ ରେ ଦେଖିଥିଲା। ବନାରସୀ ଟିସୁ ରେ ବି ସେଟା ଦେଖା ହେଇଥିଲା। ଏ ଦେଖୁନ୍। ଏଟାର ରେଟ୍ ଆସବା 19,500 ଟଙ୍କା। 19,500 ଟଙ୍କା। ଦେଖୁନ୍, ପୁରା ବେଷ୍ଟ ମଡେଲ ଶାଢ଼ୀ। ଆଉ ଘରକେ ବି ଆସୁନ୍, ବହୁତ ସାରା ଶାଢ଼ୀ ଅଛି। ସେନୁ ଇନୁ ଏନ୍ତା କରି କରି ବହୁତ ସାରା ବି ଅଛି। ଗୁଦାମେ ବି ଅଛେ। ଗୁଦାମେ ବି ଅଛି। ସବୁ କଲେକ୍ସନ ତ ଆମେ ଦେଖି ନା ପାରୁ। ଯେନ୍ ମାନେ ବି ଆସୁଛନ୍ ଇ ଶାଢ଼ୀ ଘିନବାର୍ ଲାଗି, ଦାଦା ନମ୍ବର ଦିଆ ହେଇଛେ, କଲ୍ କରିକି ଆସୁନ୍। ରାସ୍ତାଘାଟ ତ ବତାବେ ବତାବେ, ଆପଣ ରେମଣ୍ଡା ପହଞ୍ଚିଲେ ବି ଆପଣଙ୍କୁ ମାନେ କଲ୍ କରବେ ଯେ ଯାଇକରି ଦାଦା ନିଜେ ଯିବେ ରିସିଭ୍ କରିକି ଆନବେ, ନା ତ ପିଲା ପଠାବେ, ଆପଣଙ୍କୁ ରିସିଭ୍ କରିକି ଆନବେ, ଆପଣ ଇ ଶାଢ଼ୀ ନିଜେ ନିଜେ ଦେଖିକି ନେଇ ପାରବେ। ଆର୍ ଯେନ୍ ମାନେ ବି ଆସି ନା ପାରନ୍, ଅନଲାଇନ୍ ମଗାବାର୍ ଲାଗି ଚାହୁଁଛନ୍, ଇ ଯେନ୍ ଶାଢ଼ୀ ପସନ୍ଦ ଲାଗଲା ସ୍କ୍ରିନଶଟ କରବେ, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟଟା ପଠେଇକରି ଆଡ୍ରେସ୍ ପେମେଣ୍ଟ ଦେଲା ବାଦ ଆପଣ ଯେନ ଥିଲେ ବି ଆପଣଙ୍କର ନିକେ ଶାଢ଼ୀଟା 2ରୁ 3 ଦିନ ଭିତରେ ପହଞ୍ଚି ଯିବା। ପହଞ୍ଚି ଯିବା। ଏଇଟା ହେଲା ଅନଲାଇନ୍ ଅଫଲାଇନ୍ ଦୁଇଟିର ପ୍ରୋସେସ୍, ଇ ହିସାବେ ଘିନି ପାରବେ। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ୍ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଆଇଛନ୍ ବେଲେ ସବସ୍କ୍ରାଇବ୍ କରୁନ୍। ତ ଏଇ ଭିଡ଼ିଓ ଏଣ୍ଡ କର୍ମା, ଫେର୍ ମିଲମା ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ।